ହ୍ୟାଲୋ, ହାଇ, ଗୁଡ୍ ମର୍ଣ୍ଣିଂ, ଜୁହାର, ମୁଇଁ ନୁପୁର ସ୍ୱାଗତ କରୁଛେଁ ଆପଣମାନଙ୍କୁ ଆପଣମାନଙ୍କର ଚ୍ୟାନେଲ୍ ନୁପୁର ଲାଇଫଷ୍ଟାଇଲ୍‌କେ। ତ ଆଜି ମୁଇଁ ଆପଣମାନଙ୍କର ଲାଗି ଗୁଟେ ବହୁତ ସୁନ୍ଦର ରେସିପି ଆନିକରି ଆସିଛେଁ। ଯେନ୍‌ମାନେ ଶ୍ରାବଣରେ ନନଭେଜ୍ ନାଇଁ ଖାଇବାର୍, ସେମାନଙ୍କର ଲାଗି ଗୁଟେ ବେଷ୍ଟ ରେସିପି। ଆଉ ଯେନ୍‌ମାନେ ପିଓର ଭେଜିଟେରିଆନ୍ ଆନ୍, ସେମାନଙ୍କର ଲାଗି ବି ଗୁଟେ ବହୁତ ସୁନ୍ଦର ରେସିପି। ତ ଆପଣମାନେ ଇଟା ଦେଖୁଛନ୍ ନା ଭାବୁଛନ୍ କି ଭେଜିଟେରିଆନ୍ କେନ୍ତା କହୁଛନ୍ ବୋଲିକିରି। ତ ଇଟା କାଣା, ଇଟା କଦେଲ ଭଜା ଏ। ତ ଆପଣମାନେ ଆଗରୁ ଏନ୍ତା ନାଇଁ ବନେଇଥିବେ, ଥରେ ମୋର୍ ପ୍ରୋସେସ୍‌ରେ ବନେଇ ଦେଖୁନ୍, ଆପଣମାନଙ୍କର ପୁରାପୁରି ଫେଭରେଟ୍ ହେଇଯିବା। ଛୁଆମାନେ ବି ଯଦି ନାଇଁ ଖାଉଥିବେ ବେଲେ ଆପଣମାନେ ଏନ୍ତା ବନେଇକରି ଛୁଆମାନଙ୍କୁ ଖୁଏଇ ପାରବେ। ତ କେନ୍ତା କରି ବନେଇଛେଁ ଜାନବାର୍ ଲାଗି ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ଆଉ ଯେନ୍‌ମାନେ ନୂଆ ଆସିଛନ୍ ପହେଲା, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦଉନ୍, ବେଲ୍ ଆଇକନ୍‌କେ ପ୍ରେସ୍ କରିଦଉନ୍, ଯେନ୍ ବି ନୂଆ ଭିଡ଼ିଓ ପୋଷ୍ଟ କରମି ଆପଣମାନଙ୍କର ନିକେ ଜଲ୍ଦି ଜଲ୍ଦି ନୋଟିଫିକେସନ୍‌ଟା ପଲେଇ ଆସ୍ବା। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜି ଆମର୍ ରେସିପିକେ। ତ ଦେଖୁନ୍, କଦେଲକେ ମୁଇଁ ଭଲସେ ପୁରା ସଫା କରି ଧୁଇ ଆନିଛେଁ ଆର୍ ଟିକେ ଟିକେ କଟ୍ ଲଗେଇ ଦେଇଛେଁ। ଆର୍ ଦେଖୁନ୍, କୁକର୍‌ରେ ମୁଇଁ ଟିକେ ବାକି ପାଏନ୍ ନେଇଯାଇଛେଁ, ଯେନ୍ତା କଦେଲଟା ବୁଡ଼ିକରି ରହେବା ସେତ୍କି। ଆର୍ କିଛି ନୁନ୍ ନୁନା ନାଇଁ ଦେଇ, ଆଉ ସୋଜ୍ ଖାଲି ଗୁଟେ ସିଟି ମରେଇ ଦେଇଛେଁ। ଆର୍ କିଛି ବି କୁକର୍‌ରେ ନାଇଁ ପକେଇ। ତ ଦେଖୁନ୍, ପୁରା ଭଲସେ ମୁଇଁ ତାକେ, ଯେତେବେଲେ ଥଣ୍ଡା ହେଇଗଲା, ତାର୍ ଛାଲିକେ ଛଡ଼େଇ ଦେଲି, ଆଉ କଦେଲକେ ମୁଇଁ ନେଇଯାଇଛେଁ ଦେଖୁନ୍। ତ ଏଥିରେ ଜିରା, ଲେସୁନ୍, ଅଦା ବାଟଲାର ପେଷ୍ଟ ଟିକେ ବାକି ନେଇଯାଇଛେଁ। ଟିକେ ବାକି ନୁନ୍ ପକେଇ ଦଉଛେଁ, ଯେନ୍ତା କଦେଲରେ ଲାଗ୍ବା। ଟିକେ ବାକି ହଲ୍ଦି ପକେଇ ଦଉଛେଁ, ଟିକେ ବାକି ରେଡ୍ ଚିଲି ପାଉଡର ପକେଇ ଦଉଛେଁ, ଆର୍ ଟିକେ ବାକି ମୁଇଁ ଗରମ ମସଲା ପକେଇ ଦଉଛେଁ। ଆପଣମାନଙ୍କୁ ଯେନ୍ ମସଲା ଭଲ୍ ଲାଗ୍ସି, ସେଇ ଫ୍ଲେଭରର ମସଲା ଆଡ୍ କରବେ। ତାରପରେ ଦେଖୁନ୍, ମୁଇଁ ତାରପରେ ନେଇଯାଇଛେଁ ଗୁଟେ ବଡ଼ ଚାମଚ ବେସନ ନେଇଯାଇଛେଁ। ଆପଣମାନଙ୍କୁ ଯେତ୍କି ଦରକାର ବେସନ ସେତ୍କି ନେବେ। ଆଉ ଅଧା ଚାମଚ ବାକି ଆରାରୁଟ୍ ପାଉଡର ନେଇଯାଉଛେଁ, ଆଉ ଏଟାକେ ମୁଇଁ ଭଲସେ ମିଶେଇ ଦେମି। ତ ଯଦି ଆପଣମାନଙ୍କୁ ଲାଗ୍ବା କି କଦେଲ ଯେତେବେଳେ ଚିଟକୁଛେଁ ଟିକେ ବେଶୀ ନରମ ଅଛେ, ତ ଆପଣମାନେ ଆଉ ଟିକେ ବେସନ ଆଉ ଟିକେ ଆରାରୁଟ୍ ପାଉଡର ମିଶେଇ ଦେଇପାରବେ। ବେସନଟା କାଣା କରବା, ଏଟା ବାଇଣ୍ଡିଂ କରବାର୍‌କେ ହେଲ୍ପ କରବା, ଆଉ ଆରାରୁଟ୍ ପାଉଡରଟା ଏଟା କାଣା କ୍ରିସ୍ପି ହେବାର୍‌କେ ହେଲ୍ପ କରବା। ତ ଦୁଇଟା ଯେନ୍ତା କଲେ ବି ନେବେ। ଯାହାର ପାଖେ ଆରାରୁଟ୍ ପାଉଡର ନାଇଁ ଥିବା, ସେମାନେ ଚାଉଲର ଗୁଣ୍ଡ ବି ନେଇପାରବେ, ଅରୁଆ ଚାଉଲର ଗୁଣ୍ଡ ଯେନ୍ ରେଡିମେଡ୍ ମିଲୁଛେ ସେଟା ବି ନେଇପାରବେ, ନାଇହେଲେ ଚାଉଲ ବାଟଲାଟା ବି ନେଇପାରବେ। ତ ଦେଖୁନ୍, ମୋବାଇଲ ଧରିକିରି ସେପ୍ ଦେଖେଇ ନାଇଁ ହେଲା ଆପଣମାନଙ୍କୁ, ତ ସେଥିର୍ଲାଗି ମୁଇଁ ଦୁଇ ହାତେ ବନାବାର ପଡ଼ସି, ହେଥିର୍ଲାଗି ମୁଇଁ ଆପଣମାନଙ୍କୁ ସେପ୍‌ଟା ଭଲସେ ଦେଖେଇ ନାଇଁ ପାରଲି। ନେକ୍ସଟ ଟାଇମ୍ ଯେବେ ବନାମି, ଯେତେବେଳେ ଟ୍ରାଇପଡ୍ ଆନମା, ସେତ୍କି ବେଲକେ ମୁଇଁ ଆପଣମାନଙ୍କୁ ପୁରା କ୍ଲିୟରଲି ଦେଖାମି କେନ୍ତା କରି ବନେଇଥିଲି ସେପ୍‌ଟା। ତ ଦେଖୁନ୍, ମୁଇଁ ଏଥିରେ ସୁରଷୋ ତେଲ୍ ନେଇଛେଁ, ଯେନ୍ତା ମାଛ ଭାଜସୁଁ ଆମେ ସୁରଷୋ ତେଲ୍ ନେସୁଁ, ହେନ୍ତା ମୁଇଁ ସୁରଷୋ ତେଲ୍ ନେଇଯାଇଛେଁ। ଆଉ ପୁରା ଯେତେବେଲେ ଧୂଆଁ ବାହାରବା, ଯେତ୍କି ଗରମ ହେଇଗଲେ ପୁରା ଫୁଲ୍ ଗରମ ହେବା, ଧୂଆଁ ବାହାରବା, ସେତ୍କି ବେଲେ କି ଆପଣମାନେ ଭଜାକେ ସେଥିରେ ଦେବେ। ତ କଲେ କଲେ ନେଇକରି ଦେବେ, ଆଉ ବେଶୀ ନରମ ନାଇଁ କରବେ, ଟିକେ ଟାଇଟ୍ କରିକରି ଏଟାକେ ଚିଟକିବେ। ତ ଦେଖୁନ୍, ଏଟାକେ ଆମେ ଉଲ୍ଟେ ପୁଲ୍ଟେ କରି ଭଲସେ ଭାଜିଦେମା ଲାଲ୍ ହେବାର୍ ତକ୍। ତ ଯେନ୍‌ମାନେ ମାନେ ରେଡ୍ ଚିଲି ପାଉଡର କଲର୍ ବାଲା ରଖିଛନ୍, ସେମାନେ ରେଡ୍ ଚିଲି ପାଉଡର ଟିକେ ଦେଇଥିବେ ଯେ ସେଟା ଲାଲ୍ ଦିଶବା, ବେଶୀ ଭଲ୍ ଲାଗ୍ବା। ତ ମୁଇଁ ରାଗ ମିର୍ଚା ଦେଇଥିଲି, ସେଥିଲାଗି କଲର୍ ମିର୍ଚା ମୁଇଁ ଏଥିରେ ନାଇଁ ଦେଇ ଆଉ। ଦେଖୁନ୍, ମୁଇଁ ଏଟାକେ ପୁରା ଉଲ୍ଟେ ପୁଲ୍ଟେ କରି ଭଲସେ ଭଜାକେ ମୁଇଁ ଭାଜି ଦଉଛେଁ। ଏଟାକେ ଆମେ ପୁରା ଧିମି ଆଁଚରେ ଆମେ ଭାଜମା। ତାରପରେ ଦେଖୁନ୍, ଯେତେବେଲେ ଟିକେ ଭଲସେ ଭାଜି ହେଇଯିମି, ସେଥିର୍ ଉପରେ ଟିକେ ରେଡ୍ ଚିଲି ପାଉଡର ପକେଇ ଦେଇଛେଁ। ତ ଆପଣମାନଙ୍କର ପାଖେ ଯଦି କଲର୍ ମିର୍ଚା ଥିବା, କଲର୍ ମିର୍ଚା ପକାବେ। ମୁଇଁ ଇଟା ଟିକେ ସ୍ପାଇସି ମିର୍ଚା ପକଉଛେଁ। ଯେନ୍‌ମାନେ ରାଗ ଖାଏସନ୍, ରାଗ ମିର୍ଚା ପକାବେ, ଯେନ୍‌ମାନେ ରାଗ ନାଇଁ ଖାନ୍, ସେମାନେ କଲର୍ ମିର୍ଚା ପକାବେ। ତ ଦେଖୁନ୍, କଲର୍ ମିର୍ଚା ଦେଇ ସାରିଲିନ, ତ ଏଟାକେ ଆମେ ଫେର୍ ଥରେ ଉଲ୍ଟେଇ ଦେମା। ଆଉ ତାର୍ ମାନେ ବେକ୍ ସାଇଡ଼୍‌ରେ ବି ତାର୍ ଲଗେଇଦେମା ମିର୍ଚାକେ। ତ ଦେଖୁନ୍, ଭଜାଟା ଟିକେ ଟିକେ ଭଲସେ ହେଇ ବସଲାନ। ତ ଆପଣମାନେ ଏତ୍କି ବେଲେ କାଣା କରବେ, ଟିକେ ଆଁଚକେ ଟିକେ ତେଜ୍ କରିଦେବେ, ଟିକେ ସ୍ପିଡ୍ କରିଦେବେ, କାଁ କରିକି ଭଜାଟା କ୍ରିସ୍ପି ହେବା। ଏଟା ଦେଖୁନ୍, ଭିତରୁ ସିଝି ଗଲାନ, ତ ଆମକୁ ଟିକେ କ୍ରିସ୍ପି କରବାର ଅଛେ। ତ ଦେଖୁନ୍, ମୁଇଁ ଆଉ ଯେନ୍ ବନେଇକି ରଖିଥିଲି, ସେଟାକେ ବି ମୁଇଁ ଏଥିରେ, ମାନେ ସାଇଡ଼୍ ସାଇଡ଼୍ କରିକିରି ସବୁକେ ଦେଇ ଦଉଛେଁ। ଯେତେବେଲେ ଭଲସେ ଭାଜି ହେଇଯିବା, ତାରପରେ ଯାଇକିରି ଆପଣମାନେ ସେକେଣ୍ଡ ଥରଟା ଦେବେ, ନାହେଲେ ସବୁ ଭାଙ୍ଗି ଭାଙ୍ଗି ଯିବା। ତ ଦେଖୁନ୍, ଇଟା ପହଲା ଥରଟା ମାନେ ପୁରା ଭଲସେ ହେଇଯାଇଥିଲା ନା, ସେଥିର୍ଲାଗି ମୁଇଁ ଦୁଇ ନମ୍ବର ଥରଟା ଫିର୍ ଦେଇ ଦଉଛେଁ। ଦେଖୁନ୍, ଆଉ ମୋର୍ ଭିଡ଼ିଓ ମାନେ କେନ୍ତା ଲାଗୁଛେ, ପ୍ଲିଜ୍ ମତେ କମେଣ୍ଟ କରିକି ନିହାତି ଜଣାବେ। ଆଉ ଯଦି ଭଲ୍ ଲାଗୁଛେ ବେଲେ ସାଙ୍ଗମାନଙ୍କର ସାଙ୍ଗେ ସେୟାର କରବାକେ ବିଲକୁଲ ବି ନାଇଁ ଭୁଲବେ। ତ ଦେଖୁନ୍, ମୁଇଁ ଏନ୍ତା କରିକରି ଉଲ୍ଟେ ପୁଲ୍ଟେ କରି ଭଲ୍ କରି ଭଜାକେ ମୁଇଁ ଭାଜି ଦଉଛେଁ। ଆପଣମାନେ ତ କଦେଲ ଭଜା ବହୁତ ଟାଇପ୍‌ରେ ଖାଇଥିବେ, ଥରେ ମୋର୍ ହିସାବେ ବନେଇ ଦେଖୁନ୍, ଆର୍ କେନ୍ତା ଲାଗଲା ଯେ ମତେ କହେବେ। ତ ଯିଏ ବି ପହଲା ଥର ଦେଖବା, ବିଲକୁଲ ବି ମାନେ କହି ନାଇଁ ପାରେ କି ଇଟା କଦେଲ ଭଜା ବୋଲିକିରି, ବିଲିଭ୍ କରି ନାଇଁ ପାରେ କଦେଲ ଭଜା ବୋଲିକିରି। ପୁରା ଦେଖିଲେ କି ପୁରା ମାଛ ଭଜା ବାଗି ଲାଗବା, ଆଉ ଖାଇଲେ ବି ପୁରା ମାଛ ଭଜାର ବି ଟେଷ୍ଟ ଆସବା। ତ ଦେଖୁନ୍, କେତେ ବଢ଼ିଆ ହେଇକି ଭଜା ମାନେ ହେଇ ବସଲାନ। ତ ତାର୍ ଉପରେ ମୁଇଁ ଟିକେ ଆମର ଗରମ ମସଲା ପାଉଡ଼ର ମୁଇଁ ଭୁରେଇ ଦଉଛେଁ। ଆପଣମାନେ ମିଟ୍ ମସଲା ଚାହିଁଲେ ଦେଇପାରବେ। ତ ଗରମ ମସଲା ଟିକେ ଫ୍ଲେଭର ଲାଗି ଆଡ଼୍ କରି ଦଉଛେଁ। ଆଉ ଏଟାକେ ମୁଇଁ ତିନ୍ ଚାର୍ ଥର ଫେର୍ ଉଲ୍ଟେ ପୁଲ୍ଟେ କରି ଭଲସେ ଭାଜିଦେଲି। ଯେନ୍ମାନେ ଚାହିଁବେ ଚାଟ୍ ମସଲା ବି ପକେଇ ପାରବେ। ତ ଉଲ୍ଟେ ପୁଲ୍ଟେ କରି ଭାଜିଲି, ତ ସେଟା ଟିକେ ଭିଡ଼ିଓଟା ସ୍କିପ୍ ହେଇଯାଇଛେ। ଆପଣମାନେ ଦେଖୁନ୍, ଏନ୍ତା ଯେତେବେଲେ ମସଲାଟା ତାର୍ ଚାରିଆଡ଼େ ଲାଗିଯିବା, ତ ଆପଣମାନେ ଜାନବେ ଭଜାଟା ଭଲସେ ହେଇଗଲାନ। ତ ଦେଖୁନ୍, ଦେଖବାର୍କେ ପୁରା ମାଛ ବାଗି ଲାଗୁଛେ, ଆଉ ଖାଇବାର୍କେ ବି ପୁରା ମାଛ ବାଗି ହିଁ ଲାଗ୍ବା। ଦେଖୁନ୍, ପ୍ଲେଟିଂ କରିଦେଇଛେଁ, କେତେ ସୁନ୍ଦର ହେଇକରି ପ୍ଲେଟିଂ ହେଇଗଲାନ। ତ ଦେଖୁନ୍, ଲେମ୍ବୁ ଟିକେ କଞ୍ଚା ମିର୍ଚା ଟିକେ ଦେଇକରି ମୁଇଁ ଭଲସେ ସଜେଇ ଦେଇଛେଁ। ଆଉ ଧନିଆ ପତ୍ର ଟିକେ ଉପରେ ପକେଇ ଦେଇଛେଁ, ଯେନ୍ଟା ଦେଖବାର୍କେ ବହୁତ ବଢ଼ିଆ ଆସ୍ବା, ଲୁକ୍ଟା ତାର୍ ବହୁତ ସୁନ୍ଦର ଆସ୍ବା। ଯଦି ଦେଖିକରି ଆପଣମାନଙ୍କୁ ଖାଇବାର୍କେ ଇଚ୍ଛା ଲାଗଲା, ତ ଲାଇକ୍ ଟିକେ କରବାର୍କେ ବିଲକୁଲ ବି ନା ଭୁଲବେ, ସାଙ୍ଗମାନଙ୍କର ସାଙ୍ଗେ ସେୟାର କରବାର୍କେ ବିଲକୁଲ ବି ନା ଭୁଲବେ। ଏନ୍ତା ସହଜ ଉପାୟରେ ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି, କମ୍ ସାମାନରେ ବନୁଥିବା ଭଲ୍ ଭଲ୍ ଭିଡ଼ିଓ ମାନେ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ବେଲ୍ ଆଇକନ୍କେ ପ୍ରେସ୍ କରୁନ୍, ଭଲ୍ ଲାଗ୍ବା ବେଲେ କମେଣ୍ଟ କରୁନ୍, ଆଉ ସାଙ୍ଗମାନଙ୍କର ସାଙ୍ଗେ ସେୟାର କରବାର୍କେ ବିଲକୁଲ ବି ନା ଭୁଲୁନ୍। ତ କାଲି ଆସ୍ମି ଆପଣମାନଙ୍କର ଲାଗି ଗୁଟେ ନୂଆ ଭିଡ଼ିଓ ନେଇକରି। ରହୁଛେଁ।